ନମସ୍କାର ସାଙ୍ଗମାନେ, ଆଜି ମୁଇଁ ବନେଇଛେ ଦେଖୁଁ ପଣା ସଂକ୍ରାନ୍ତି ସ୍ପେସିଆଲ ପଣା। ସେଥିଲାଗି ନେଇଛେ ଦେଖୁଁ ମୁଇଁ ଡ୍ରାଏ ଫ୍ରୁଟ୍ସ, ଦହି, ଘର ତିଆରି ଛେନା, ଶାଗୁଦାନା, ତାପରେ ଦେଖୁନ୍ କଦଳୀ, ଅରେଞ୍ଜ, ଆପଲ୍, ଗ୍ରେପ୍ସ, ଏତେ ସାରା ଫ୍ରୁଟ୍ସ, ଅଦା ଟିକେ, ଇଲାଇଚି ଟିକେ ଆଉ ଗୋଲମରିଚ ଗୁଣ୍ଡ। ଆଉ ଇନ ନେଇଛେ ଦେଖୁନ୍ କ୍ଷୀର ଆଉ ଟିକେ ନଡ଼ିଆ କୁରା। ଏଇ ସବୁ ସାମଗ୍ରୀକେ ନେଇକିନା ଆଜି ମୁଇଁ ବନାମି, ପୁରା ଛେନା ଦେଇକିନା ମୁଇଁ ଗୁଟେ ପଣା ବନାମି। ଦେଖୁନ୍, ପହେଲା ମୁଇଁ କାଁ କଲି, ଗୁଟେ ବଡ଼ କଦଳୀ ନେଇକିନା ତାହାକେ ବଢ଼ିଆ ସେ ହାତେ ଚଟକି ଦେଲି। ତାପରେ ଦେଖୁନ୍, ମୁଇଁ ସେଥିରେ କାଁ କଲି, ଶାଗୁଦାନା ମିଶେଇ ଦେଲି। ଶାଗୁଦାନାକେ ମୁଇଁ ଆଗରୁ ବୁତରେଇ ଦେଇଥିଲି, ଏଟା ଛୋଟ ଦାନାର ଶାଗୁଦାନା। ଦେଖୁନ୍, ମୁଇଁ ବଢ଼ିଆ ସେ ବୁତରେଇ ଦେଇଥିଲି, ଶାଗୁଦାନା କଦଳୀକେ ବଢ଼ିଆ ସେ ମିଶେଇ ଦେଲି। ତାପରେ ସେଟା ମୁଇଁ କାଁ କଲି, ଗୋଟେ ଗିନା ମୁଇଁ ବହଳିଆ ଦହି ଆନିକିନା ସେଥିରେ ମିଶାଲି। ଆଉ ଦେଖୁନ୍, ସେଟାକେ ବଢ଼ିଆ ସେ ମୁଇଁ ସବୁଟାକେ ତିନିଟାକେ ମିଶେଇ ଦେଲି। ଦହି ଟିକେ ବେଶୀ ପରିମାଣରେ ବହଳିଆ ଥିଲା, ସେଥିଲାଗି ମୁଇଁ ସେଥି ଟିକେ ପାଣି ବି ମିଶେଇ ଦେଲି। ଦେଖୁନ୍, କେତେ ବଢ଼ିଆ ଲାଗ୍ସି ପଣାଟା। ତାପରେ ଦେଖୁନ୍, କେତେ ବଢ଼ିଆ ହେଇଛେ, ସବୁଟାକେ ବଢ଼ିଆ ସେ ମିଶେଇ ଦେଲି। ତାପରେ ମୁଇଁ କାଁ କଲି, ଯେ ନଡ଼ିଆ କୋରିଥିଲି, ସେ ନଡ଼ିଆ କୁରାକେ ବି ସେଥି ମିଶେଇ ଦେଲି। ଦେଖୁନ୍, ତାପରେ ଆମେ ଏଠୁ କାଁ କର୍ମା, ଯେନ୍ ଫ୍ରୁଟ୍ସ ମାନେ କାଟିଥିଲା, ଯେନ୍ତା କି ଆପଲ୍, କଦଳୀ, ଅରେଞ୍ଜ, ଗ୍ରେପ୍ସ, ସବୁ ଫ୍ରୁଟ୍ସକେ ବି ଦେଇଦେଲି। ଯେତେବେଲେ ବି ଆପଣ ପଣା ବନାବେ, ତାର ଆଗରୁ ହିଁ ଫ୍ରୁଟ୍ସକେ କାଟିବେ, ଆଗରୁ କାଟିକିନା ନାଇଁ ରଖିବେ। ଦେଖୁନ୍, ମୁଇଁ ସବୁ ଫ୍ରୁଟ୍ସ ବି ସେଥି ପକେଇଦେଲି। ଆପଣଙ୍କ ପାଖେ ଆଉ ବି ଯଦି ଫ୍ରୁଟ୍ସ ଅଛେ ବୋଇଲେ ବି ଆପଣ ପକାବେ, ଯେନ୍ତା କି ଡାଳିମ୍ବ। ଡାଳିମ୍ବ ପକାଲେ ବେଶୀ ସୁନ୍ଦର ଦିଶି, ମୋ ପାଖେ ନାଇଁ ଥାଇ। ତାପରେ ଇନୁ ଦେଖୁନ୍, ମୁଇଁ ଡ୍ରାଏ ଫ୍ରୁଟ୍ସ ମାନେ ପକେଇଦେଲି। ଡ୍ରାଏ ଫ୍ରୁଟ୍ସରେ ମୁଇଁ ନେଇଥିଲି କାଜୁ, କିସମିସ୍, ପିସ୍ତା ଆଉ ଟିକେ ଖଜୁର ପେଣି। ଦେଖୁନ୍, ସେ ସବୁକେ ମୁଇଁ ଏଥି ପକେଇଦେଲି। ବହୁତ ଟେଷ୍ଟି ଲାଗ୍ସି, ଇଟା ବହୁତ ହେଲ୍ଦି ଏ। ଆପଣ ଉପବାସ କରିଥିଲେ ବି ତାକେ ଆରାମସେ ଖାଇବେ, ବଢ଼ିଆ ଲାଗ୍ସି। ତାପରେ ଦେଖୁନ୍, ମୁଇଁ ସ୍ୱାଦ ଅନୁସାରେ ଚିନି ନେଇଗଲି। ଆପଣଙ୍କ ପାଖେ ଯଦି ପୁରା ପାଲିସ ଚିନି ଅଛି ତ ଆପଣ ନେବେ। ତାପରେ ଦେଖୁନ୍, ମୁଇଁ ଛୋଟ ଛୋଟ କରି ଅଦା ନେଇଥିଲି, ଅଦା ଟିକେ ବି ଦେଇଦେଲି। ଆଉ ଇଲାଇଚି ଦୁଇରୁ ତିନିଟା ନେଇଥିଲି। ଆଉ ଇନୁ ମୁଇଁ ଟିକେ ଗୋଲମରିଚ ଗୁଣ୍ଡ ନେଇଛେଁ। ଗୋଲମରିଚ ଗୁଣ୍ଡ ଦେଲେ ତା ଟେଷ୍ଟଟା ବହୁତ ବେଶୀ ଭଲ୍ ଆସି। ତାପରେ ଇନୁ ମୁଇଁ କାଁ କଲି, 1 କପ୍ କ୍ଷୀର ନେଲି। ଦେଖୁନ୍, ସବୁଟାକେ ମୁଇଁ ବଢ଼ିଆ ସେ ପୁରା ମିକ୍ସ କରିଦେଲି। ଦେଖୁନ୍, କେତେ ବଢ଼ିଆ ସେ ପୁରା ମିକ୍ସ କରିଦେଲି। ଏଟା ଆପଣ ପିଇବେ ଖରା ମାସେ, ଆପଣଙ୍କ ପେଟ ପୁରା ଥଣ୍ଡା, ମନ ପୁରା ଶାନ୍ତି ଲାଗ୍ବା। ଏଟା ବହୁତ ଇଜି, ବହୁତ ଜଲ୍ଦି ଘରେ ବନି ଯାଏସି। ଦେଖୁନ୍, କେତେ ବଢ଼ିଆ ଦିଶୁଛେ ମୋର୍ ପଣାଟା। ତାପରେ ମୁଇଁ ଇନୁ କାଁ କରିଛେ, ଘର ତିଆରି ଛେନା। ଆପଣଙ୍କୁ ଯଦି ଛେନାର ରେସିପି ଦରକାର ତ ଆପଣ ମତେ ନିଶ୍ଚୟ କହେବେ। ମୁଇଁ ଛେନାର ବହୁତ ସାରା ରେସିପି ଆପଣଙ୍କୁ ବନେଇକିନା ଦେଖାମି। ଦେଖୁନ୍, ଇନୁ ମୁଇଁ ଘରେ ତିଆରି କରିଥିଲି ଛେନା, ସେ ଛେନାକେ ବି ମିଶେଇ ଦେଲି। ଛେନା ହଉଛେ ତାର ଇମ୍ପୋର୍ଟାଣ୍ଟ ସବୁଥୁ। ଛେନା ଦେଇଦେଲେ ତାର ଟେଷ୍ଟଟା ପୁରା ଦୁଇ ଗୁଣା ଅଧିକା ବଢ଼ିଯିବା। ଆପଣ ଦେଖୁନ୍, ଏନ୍ତା କିନା ଦିନେ ପଣା ବନାବେ, ଦେଖିବେ ବହୁତ ଟେଷ୍ଟି ଲାଗ୍ସି। ଆପଣଙ୍କ ପଣା ସଂକ୍ରାନ୍ତି ଦିନ ଆପଣ ଏନ୍ତା ହିସାବେ ବନାବେ, ଦେଖିବେ କେତେ ଭଲ୍ ଲାଗ୍ସି। ଆପଣଙ୍କୁ ମୋର୍ ଭିଡ଼ିଓ ସବୁ କେନ୍ତା ଲାଗଲା, ମତେ ନିଶ୍ଚୟ।